ସ୍ୱାଗତ କରୁଛେଁ ଯେନ୍ଟା ଟିଚିଂ ବାଇ ମହାଦେବ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜିର ଭିଡ଼ିଓରେ ଜାନମା ଯେନ୍ଟା କ୍ୟାଟାଗୋରୀ ବା how to select YouTube channel category। Channel ବନାଲେ, ଭିଡ଼ିଓ ଭିଲ୍ ବନାଲେ, କିନ୍ତୁ ସେହି ଭିଡ଼ିଓକେ କେନ୍ କ୍ୟାଟାଗୋରୀରେ ଆଏବା ଯଦି ନାଇଁ ଜାନି ବୋଲେ, ଯେତେ ଭିଲ୍ ଭିଡ଼ିଓ ଅପଲୋଡ଼ କରବେ, ତାହେଲେ ଚ୍ୟାନେଲ୍ ଗ୍ରୋଥ୍ ନାଇଁ ହୁଏ। କାରଣ କାଣା ହେଲା, ତୁମେ ଯଦି ଏଣ୍ଟରଟେନମେଣ୍ଟ କ୍ୟାଟାଗୋରୀ ରଖିଥିବେ ଆର୍ ଏଜୁକେସନ୍ ଭିଡ଼ିଓ ଅପଲୋଡ଼ କରବେ, ତାହେଲେ ଚ୍ୟାନେଲ୍ ଗ୍ରୋଥ୍ ନାଇଁ ହୁଏ। ତେଣୁକରି ଇ ଭିଡ଼ିଓକେ ଦେଖୁନ୍, କେନ୍ ଭିଡ଼ିଓ କେନ୍ କ୍ୟାଟାଗୋରୀରେ ଅପଲୋଡ଼ କଲେ ନିଜର ଚ୍ୟାନେଲ୍ ଗ୍ରୋଥ୍ ହେବା। କିଛି ଖାସ୍ କ୍ୟାଟାଗୋରୀର ଆଜିର ଭିଡ଼ିଓ ବନାମା। ପହଲା ଜାନମା ମ୍ୟୁଜିକ୍ କ୍ୟାଟାଗୋରୀର, ଯେନ୍ଟା କି ମ୍ୟୁଜିକ୍ କ୍ୟାଟାଗୋରୀରେ ହେବା ଯେନ୍ଟା କି ଗାନା, ବାଜନା, କ୍ୟାସିଓ ବଜାବାଟା, ହାରମୋନିୟମ, ତବଲା, ଇ ସବୁ ଜିନିଷ୍ ବଜାବାଟା ଆର୍ ଶିଖାବାଟା ହିଁ ମ୍ୟୁଜିକ୍ ଚ୍ୟାନେଲ୍ କ୍ୟାଟାଗୋରୀରେ ହେବା। 2 ନମ୍ବରରେ ହେବା ଯେନ୍ଟା କି ପେଟ୍ ଆଣ୍ଡ ଆନିମଲ୍, ଯେନ୍ଟା କି ପଶୁ ପକ୍ଷୀର ଜୀବନ ଉପରେ କହେବାଟା, ଯେନ୍ଟା କି ହେଲା କୁକୁର, ବିଲେଇ, ହଂସ, କେନ୍ ଜୀବକେ ରୋଗ ହେଲା, ତାର୍ ମେଡ଼ିସିନ୍ ବା ଟ୍ରିଟମେଣ୍ଟର ଯଦି ରିଭ୍ୟୁ ଦଉଛନ୍, ସେଟା ଭିଲ୍ ହେବା ପେଟ୍ସ ବା ଆନିମଲ୍ କ୍ୟାଟାଗୋରୀ ଉପରେ। ତେହେର୍ ଗଲା ସ୍ପୋର୍ଟ କ୍ୟାଟାଗୋରୀ, ଯେନ୍ଟା କି ଫୁଟବଲ୍, କ୍ରିକେଟ୍, ଅନ୍ୟ ପ୍ରକାରର ଖେଲ୍, ଯେନ୍ଟା କି ବ୍ୟାଡମିଣ୍ଟନ, ଏସବୁ। ତେହେରୁ ହେଲା ଗେମିଂ, ଯେନ୍ଟା କି ସବୁ ପ୍ରକାର ଖେଲ୍ର ଟିପ୍ସ, ରିଭ୍ୟୁ ଦେବାଟା ହେବା, ଗେମିଂ ଚ୍ୟାନେଲ୍ କ୍ୟାଟାଗୋରୀରେ ହେବା। ପିପୁଲ୍ ଆଣ୍ଡ ବ୍ଲଗ୍, ଯେନ୍ଟା କି ଅନେକ ପ୍ରକାର ବ୍ଲଗ୍ ଭିଡ଼ିଓ, ଯେନ୍ଟା ଟ୍ରାଭେଲ୍, କୁକିଂ, ଇ ସବୁ ବ୍ଲଗ୍ କ୍ୟାଟାଗୋରୀରେ ହେବା। କମେଡ଼ି କ୍ୟାଟାଗୋରୀ ହଉଛେ ଯେନ୍ଟା କି ହସାବାରଟା ଗୁଟେ ଜିନିଷ୍ କମେଡ଼ି ବନେଇକରି, ଯେନ୍ ଜିନିଷ୍ ତ ହସା ଆଏସି, ସେ ଜିନିଷ୍କେ କମେଡ଼ି କ୍ୟାଟାଗୋରୀରେ ହେବା। ଏଣ୍ଟରଟେନମେଣ୍ଟ କ୍ୟାଟାଗୋରୀ, ଯେନ୍ଟା କି ଯାଦୁ ଖେଲ୍ ହେଇଗଲା କି କେନ୍ ଲାଇଭ୍ ଶୋ ଚାଲଲା, କେନ୍ ପ୍ରୋଗ୍ରାମ୍ ଚାଲଲା, କି ଶାୟରୀ ଭିଡ଼ିଓ ମାନେ ବନାଲେ, ଏଇଟା ହେବା ଏଣ୍ଟରଟେନମେଣ୍ଟ କ୍ୟାଟାଗୋରୀ। ଏଜୁକେସନ୍ କ୍ୟାଟାଗୋରୀ, ଯେନ୍ଟା କି ପଢ଼ାବାରଟା ହିଁ ଏଜୁକେସନ୍ କ୍ୟାଟାଗୋରୀ ହେବା, ଯେନ୍ଟା ବିଜନେସ୍ ବାବଦେ ବତାବାରଟା, ଡିଜିଟାଲ ମାର୍କେଟ, ଏସବୁ ଏଜୁକେସନ୍ କ୍ୟାଟାଗୋରୀରେ ହେବା। ନ୍ୟୁଜ୍ ଆଣ୍ଡ ପଲିଟିକାଲ, ଯେନ୍ଟା କି ନ୍ୟୁଜ୍ ତ ଜେନେରାଲ ନ୍ୟୁଜ୍ କଭର୍ କରିବେ, ତେର୍ ପଲିଟିକାଲ ଯେନ୍ ନେତା ମନ୍ତ୍ରୀମାନଙ୍କର ଭାଷଣ, ଏସବୁ ହେବା ନ୍ୟୁଜ୍ ଆଣ୍ଡ ପଲିଟିକାଲ କ୍ୟାଟାଗୋରୀରେ। ସାଇନ୍ସ ଆଣ୍ଡ ଟେକ୍ନୋଲୋଜି, ଯେନ୍ଟା କି ବିଜ୍ଞାନର କିଛି ଜିନିଷ୍ ବତଉଛନ୍, ତେର୍ ଟେକ୍ନୋଲୋଜି ହଉଛେ ଯେନ୍ଟା ମୋବାଇଲ, ଲ୍ୟାପଟପ୍ କି ଅନବକ୍ସିଂ କରବାଟା, ଏଇଟା ହେବା ଯେନ୍ଟା କି ସାଇନ୍ସ ଆଣ୍ଡ ଟେକ୍ନୋଲୋଜି କ୍ୟାଟାଗୋରୀରେ ହେବା। ମୁଇଁ ଯେତେ ବି ଜାନିଛେଁ ସବୁ କ୍ୟାଟାଗୋରୀରେ ଟିକେ ଟିକେ ଟିପ୍ସ ଦେଇଛେଁ। ତେଣୁ ଯଦି ଭଲ୍ ଲାଗଲା ବେଲେ ଇ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ ନିହାତି ଭାବେ କରବେ। ଯେନ୍ଟା ବି ଛାଡ଼ି ହେଇଛେ, ଅନ୍ୟ ଭିଡ଼ିଓରେ ପୁରା ଡିଟେଲ୍ସ କରି ବୁଝାମା। ତେଣୁ ଇ ଚ୍ୟାନେଲ୍କେ ସପୋର୍ଟ କରୁନ୍, ଯେନ୍ଟା କି ଆଉ ଯେ ସମିଆତେ ନିହାତି ଭାବେ ଆର୍ ଭଲ୍ ଭଲ୍ କଣ୍ଟେଣ୍ଟ ନେଇକରି ଆଇମି।